ସୁବର୍ଣ୍ଣପୁର ଜିଲ୍ଲାର ହୀରାକୁଦ ଜଳସେଚିତ ଅଞ୍ଚଳ ଲେଖେ ପରିଚିତ ବିନକା ଅଞ୍ଚଳର ଚାଷୀ ଆରମ୍ଭନୁ ବିପର୍ଯ୍ୟୟର ସମ୍ମୁଖୀନ ହେଇଛନ୍। ହୀରାକୁଦ ଜଳଭଣ୍ଡାର ନେଇ କେନାଲ ଯୋଗେ ଗୁର୍ଦୁଟେ ପାନି ଆସିଯିବାର ଲାଗି ବିନକା ବ୍ଲକ ପାଖେ ଥିବା ସିଙ୍ଗିଯୁବା, ଜାମପାଲି ଦେଇକରି ଯାଇଥିବା ମା ମାହେଶ୍ୱରୀ କଲେଜ ପାଖେ ଯାଇଥିବାର କେନାଲ ନେ ଘାଇ ସୃଷ୍ଟି ହେବାର ଲାଗି ଏୟାରଟା ଭୁଷୁଡ଼ି ପଡ଼ିଥିଲା, ଯେନ୍ଥିନେ ପ୍ରାୟ 10ନୁ ଅଧିକା ଏକର ଚାଷ ଜମିନ ପାନି ନେ ଭର୍ତ୍ତି ହେଇଯିବାର ବେଲକେ ଗଣେଶ ଅଗ୍ରୱାଲଙ୍କର ଅଧା ଏକର ଜମି ପୁରା ବାଲିଚର ହେଇ ପଡ଼ିଛି। କେନାଲଟା ଭଙ୍ଗାଲା, ଆର୍ ଅଧା ଏକର ଜମିରେ ବାଏଲ୍ ତାପିଛେ। ଆର୍ ଇଟା ଟୋଟାଲ ସମ୍ପୂର୍ଣ୍ଣ କଂକ୍ରିଟ ହେଇକିରି ଯଦି ପାନିଟା ଛାଡ଼ବେ ବେଲେ ଚାଷୀମାନେ ଠିକ୍ ରହେବେ, ଏଟା ଚାହୁଁଛୁ ଆମେ। ଘଟଣା ବାବଦେ ଜଳସେଚନ ବିଭାଗକେ ଖବର ପାଇବାର ପରେ ଘଟଣା ଜାଗା ନେ ପହଞ୍ଚିଥିଲେ ଅର୍ ସାଙ୍ଗେ ସାଙ୍ଗ କେନାଲ ନେ ଆସୁଥିବାର ପାନିକେ ବନ୍ଦ କରବାର ସାଙ୍ଗେ ଯୁଦ୍ଧକାଳୀନ ଭିତ୍ତି ନେ ସୃଷ୍ଟି ହେଇଥିବାର ଘାଇକେ ବି ମରାମତି କରାଯାଇଥିବାର ଦେଖବାରକେ ମିଲିଛି। ଇଆଡ଼େ ସେ ଅଞ୍ଚଳର କେତେ ଚାଷ ଜମିନ କେନାଲ ଆଡ଼ିକେ କଂକ୍ରିଟକରଣ କରିକରି ପାନି ଯୋଗେଇ ଦେବାର ଲାଗି ବିଭାଗୀୟ କର୍ତ୍ତୃପକ୍ଷକେ ପଦକ୍ଷେପ ନେବାକେ ଦାବି କରିଛନ୍। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି। ସମ୍ବଲପୁରୀ।